ଗୋଟେ ମିଲନ ଉପରେ ଆଜି ବହୁତ ଆସିଛେ, ନୂଆଖାଇରେ ମିଲନ ବହୁତ ମାଗସନ୍ ତ। ବହୁତ ମାଗସନ୍ ବୋଲେ ଦେଖୁନ୍, ନୂଆଖାଇ ସ୍ପେଶାଲ ଏଇଟା ଦେଖୁନ୍। ନୂଆଖାଇ ସ୍ପେଶାଲ। 4400। 4000। କିଛି ଦେଖୁନ୍। ପେଚ୍ ୱାର୍କ ଦେଖମା, ନାନୀ ଯେନ୍ ପିନ୍ଧିଛନ୍ ଏଇଟା ଦେଖୁନ୍, ପେଚ୍ ୱାର୍କ ହେ, ବହୁତ ହେଭି କ୍ୱାଲିଟି ଦିଶୁଛେ ଦେଖୁନ୍। ସେ ଟାଇପର ସବୁ ଦେଖାମା। ହେ ଟାଇପର ଏଟା ସବୁ। 3000। 3000 ଟଙ୍କା ଦେଖୁନ୍, ଇ ଫଟୋ ଯେନ୍ତା ଅଛି ହେନ୍ତା ହିଁ ବାହାରବା। କ୍ୟାଟଲଗ ସବୁ ସେମ୍ ଅଛି। ଦେଖୁନ୍, ଲାଇଟ୍ କଲର ଅଛି, କେତେ ବଢ଼ିଆ ଦିଶୁଛେ। ଅଫିସିଆଲ ପ୍ୟାଟର୍ନ ଟାଇପରେ ଅଛି। ଏଟାର ଦାମ କାଣା ଆସବା? 3200 ଆସବା ଏଟା। 3200 ଟଙ୍କାରେ ଆପଣ। ଏଟା ଗୋଟେ ଦେଖୁନ୍, ମିଲନ ଉପରେ। 5000 ମାତ୍ର। 5000 ଟଙ୍କା ଦେଖୁନ୍, ମିଲନ ଉପରେ ଚକ୍ର, କୋଣାର୍କ ଚକ୍ର ଥି କେତେ ବଢ଼ିଆ ଦିଶୁଛେ, କେନ୍ତା ସଫା କାମ ହେଇଛେ ଦେଖୁନ୍। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଫେର୍ ଥରେ ଆଜିକା ପହଞ୍ଚି ଗଲିନ ଶିବାନୀ ବେହେନ ନାନୀ ଘରକେ। ବହୁତ ଫେମସ ଆଉ ବହୁତ ବଢ଼ିଆ ତାକର୍ ନୁ ଶାଢ଼ୀ ମାନେ ମିଲସି, ଆଉ ଯେନ୍ ଦାମରେ ମିଲସି ତ ଆପଣମାନେ ଶୁନିକରି ଖୁସି ହେଇଯାସନ୍। ଆଉ ବହୁତ ଲୋକ୍ ଅର୍ଡର ବି କରି ସାରିଲେନ, ଆଉ ବହୁତ ଲୋକ୍ ଘରକେ ବି ଆସିକରି ଘିନୁଛନ୍। ତ ଆଜିକା କେନ୍ତା କେନ୍ତା ଭେରାଇଟି ଅଛି, କାଣା ଅଛି, ଚାଲୁନ୍ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଦେଖମା। ତ ଚାଲୁନ୍, ଭିଡିଓକେ ବିନା ଷ୍ଟାର୍ଟ କରମା, ଦେଖମା ସମ୍ବଲପୁରରୁ ଶିବାନୀ ବେହେନ ନାନୀ ଘରନୁ ସମ୍ବଲପୁରୀ ଶାଢ଼ୀ। ଇହାନି ଦେଖମା ସବୁ କଲେକ୍ସନ। ଦେଖୁନ୍, ପେଚ୍ ୱାର୍କର କେତେ ବଢ଼ିଆ ବଢ଼ିଆ କଲେକ୍ସନ ଅଛେ। ଇଆଡ଼େ ଦେଖୁନ୍ ସବୁ ଦାମକିଆ ଶାଢ଼ୀ, ଏଟା ତ ଗଲା ଭିଡିଓରେ ଏବେ ଆମେ ଦେଖିଲା। ଇହାନି ଦେଖମା ଆଜିକା କମ୍ ଦାମିଆ ସ୍ପେଶାଲ, ଯେନ୍ଟା କି ତାର୍ ମାନେ ନୂଆଖାଇରେ ବହୁତ ଲୋକ୍ ଘିନସନ୍। ଆଉ ଯାଉଁ ଡାଇରେକ୍ଟ ନାନୀ ନୁ ପଚରା ବୁଝା କରମା। ନାନୀ, ଫେର୍ ସ୍ୱାଗତ। ନମସ୍କାର। ଆପଣଙ୍କର ନାଁଟା କାଣା, ଫେର୍ ଆଡ୍ରେସ ଫେର୍ କହିଦଉନ୍ ଯେନ୍। ମୋର୍ ନାଁ ଶିବାନୀ ମେହେର। ହଁ। ଆଡ୍ରେସଟା ଆମର ମାରୱାଡ଼ି ପଡ଼ା, ମେହେର ଗଲି, ସମ୍ବଲପୁର। ସମ୍ବଲପୁର। ହଁ। ଏଟା ତ ଯେନ୍ ମାନେ ଘରକେ ଭିଜିଟ କରବେ, ସବୁ ଶାଢ଼ୀ ମାନେ ନେଇ ପାରବେ, ଯେନ୍ ଅନଲାଇନ ମଗାବେ? ଅନଲାଇନ ଯେ ନେବେ, ସ୍କ୍ରିନଶଟ ମାରିକି ଦେବେ, ହ୍ୱାଟ୍ସଆପ ଯେ ନମ୍ବରଟା ଅଛେ, ସେ ନମ୍ବରରେ ପଠାଲେ। ସେ ପହଲା କେନ୍ଟା ଦେଖମା ନାନୀ? ଆଜି 2500, 2800ରୁ ଦେଖମା, ହେଲା। 2500, 2800ରୁ ଆଜିକା ଷ୍ଟାର୍ଟିଂ କରମା, ଦେଖୁନ୍। ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, କେତେ ବଢ଼ିଆ ଥାନ୍ ଏଟା। 2400 ଆସବା ଏଟା। 2400 ଟଙ୍କା ଆସବା। ଦେଖୁନ୍, ଏଟା କେତେ ବଢ଼ିଆ ଶାଢ଼ୀଟେ। ଥାନ୍ ଡିଜାଇନ। ଏଟା ଦେଖୁନ୍, କଲସି ଡିଜାଇନରେ ଅଛେ। ଏଟା ଆଞ୍ଚଲ। ଏଟାର ବଡି ଦେଖୁନ୍, ଏଟା ବି ଥାନ୍ ଗୁଟେ ଅଛେ। ଏଟା 3600 ଆସବା। ଏଟା 3600 ଟଙ୍କା ଆସବା, ଦେଖୁନ୍। ଆମେ ଦେଖୁଛେ ସମ୍ବଲପୁରର ଶିବାନୀ ନାନୀ ଘରନୁ ସମ୍ବଲପୁର ଶାଢ଼ୀ। ଏଟା ଦେଖୁନ୍, ଲାଇଟ୍ କଲର ଅଛେ, କେତେ ବଢ଼ିଆ ଦିଶୁଛେ। ଅଫିସିଆଲ ପ୍ୟାଟର୍ନ ଟାଇପରେ ଅଛେ। ଏଟାର ଦାମ କାଣା ଆସବା? 3200 ଆସବା ଏଟା। 3200 ଟଙ୍କାରେ ଆପଣ ଘିନି ପାରବେ। ରାମା ଗ୍ରୀନରେ ଏଟା ଥାନ୍ ଶାଢ଼ୀ। ରାମା ଗ୍ରୀନରେ ଅଛି କଲର, ଦେଖୁନ୍ ଏଟା। କେତେ ବଢ଼ିଆ ଲାଗୁଛେ କଲରଟା। ଏଟାର ଦାମ କାଣା ଆସବା? 3800। 3800 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଦିଶୁଛେ ରାମା ଗ୍ରୀନ କଲର। ଆପଣ ଯେନ୍ ଯେନ୍ଟା ଦରକାର ସ୍କ୍ରିନଶଟ କରି ଅର୍ଡର କରୁନ୍। ଏଟା ଗୋଟେ ଦେଖୁନ୍ ଥାନରେ। କେତେ ବଢ଼ିଆ ଲାଗୁଛେ ଦେଖୁନ୍। 3600 ଆସବା ଏଟା ବି। 3600 ଟଙ୍କାରେ ଆସବା। ଦେଖୁଛ କେତେ ଜବରଦସ୍ତ କଲେକ୍ସନ। ଆପଣମାନେ ଏସବୁ ଶାଢ଼ୀ ଘରକେ ଆସିକି ଘିନି ପାରବେ, ଅନଲାଇନ ବି ମଗେଇ ପାରବେ। ଏଇଟା ବି ଦେଖୁନ୍ ଗୁଟେ। ଯେନ୍ଟା ଯାହାକୁ ପସନ୍ଦ ଲାଗୁଛେ, ସାଙ୍ଗେ ସାଙ୍ଗେ ବୁକ୍ କରୁନ୍। ସାଙ୍ଗେ ସାଙ୍ଗେ ଅର୍ଡର କରୁନ୍, ନାଇଁ ତ ଏଇଟା ଆଉଟ ଅଫ୍ ଷ୍ଟକ୍। ଘରକେ ଆସିକି ଫେର୍ କହୁଛନ୍, ନାଇଁ, ନାଇଁ, ଶାଢ଼ୀ ଦେଖିଥିଲୁ ବୋଲି। ଏଇଟା ରେଟ୍ କାଣା କହିଲେ? ଏଇଟା 2900। ନାଇଁ, ସରି, 3900। 3900 ଟଙ୍କା। ଟିକେ ରହ। 3900 ଟଙ୍କା ଏଇଟା। 3900। ଏଇଟା ଗୁଟେ ବି ଦେଖୁନ୍, ବହୁତ ପସନ୍ଦ କରସନ୍ ଏଇଟା। ଗଲା ଥର ଆଉଟ ଅଫ୍ ଷ୍ଟକ୍ ହେଇଥିଲା, ଫେର୍ ଆସିଛି ଦେଖୁନ୍ ଏଇଟା। କାଣା ଆସବା ନାନୀ? ଏଇଟା 4200 ଆସବା। 4200 ଆସବା। ଏଇଟା ଆଞ୍ଚଲ। ଏଇଟା ଦେଖୁନ୍ ତାର ଆଞ୍ଚଲ। ଆଉ ତାର ବଡିଟା ଦେଖୁନ୍, ଗର୍ଜିୟସ୍ ଦିଶୁଛେ। 2700 ଆସବା। 2700 ଟଙ୍କାରେ ଏଇଟା ଆପଣ ଘିନି ପାରବେ। ଦେଖୁନ୍, କେତେ ବଢ଼ିଆ ଡିଜାଇନ ଗୁଟେ। ଏଟାର କଲର ମାନେ ଏଟା ଦୁଇ ତିନିଟା କଲର ବି ଆସିଯିବା, ଯେନ୍ଟା କଲର ବାହାରବା ସେଟା ଦେଖା ହେବା। ଆମେ ଜଲଦି ଜଲଦି ଦେଖାସୁଁ, ଆଉ ବହୁତ ଏଇଟା ଦେଖୁନ୍। କମ୍ ଟାଇମ୍। ଏଇଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ। 3200 ଆସବା। 3200 ଟଙ୍କା। ଥାନରେ ଏତ୍କି ଦେଖମା, ଫେର୍ ବର୍ଡର ଉପରେ ଦେଖମା। ବର୍ଡର ଉପରେ ଫେର୍ ଦେଖମା। ତାରପରେ ଦେଖମା। ଆଜିକା ନାନୀ ଟିକେ ଫ୍ରି ଅଛନ୍ ଯେ ଦେଖଉଛନ୍, ନାଇଁ ତ ଦାଦା। ଏଇଟା ଦେଖୁନ୍ ତାର ଆଞ୍ଚଲ। ଆଉ ତାର ବଡିଟା ଦେଖ। 3100 ଆସବା। 3100 ଟଙ୍କା ଆସବା। ଏଟାରେ ଯୋଡ଼ା ଆସବା ହେଲା। ତାର ଡବଲ ପିସ୍ ବି ଆସିଯିବା। ଏଇଟା ଗୁଟେ ବି ଦେଖୁନ୍। 3200 ମାତ୍ର। 3200 ଟଙ୍କାରେ ଦେଖୁନ୍, ମଝିନୁ ଧଡ଼ି ଥାଇକରି କେତେ ବଢ଼ିଆ ଦିଶୁଛେ, ଗୁଟେ ଲାଇଟ୍ କଲର ଟାଇପର ଅଛେ। ଏଇଟା ଗୋଟେ ଦେଖୁନ୍, 3800 ଆସବା। 3800 ଟଙ୍କା ଆସବା, ଦେଖୁନ୍ ଏଇଟା। କେତେ ବଢ଼ିଆ। ବଢ଼ିଆ ଲାଗବା, ଏଟାର ଆଞ୍ଚଲ ବି ଦେଖିବେ। ଗର୍ଜିୟସ୍ ଅଛି ପୁରା। ଟେରାକୋଟା ଉପରେ ଅଛି ଏଇଟା। ଏଟା ଆଞ୍ଚଲଟା। ଏଟାର ଦାମ କାଣା ଆସବା ବେଲେ? 3800 କହିଲି ନା? 3800। 3800। 3800। ଯୋଡ଼ା। ତାରପରେ ଦେଖମା। ଇ ସବୁରେ ବି ଯୋଡ଼ା ଆସବା, ଯେତେ ଦେଖଉଛୁ। ସବୁଥିରେ ଡବଲ ଡବଲ ପିସ୍ ଆସବା। ହଁ, ସବୁଥିରେ ଡବଲ ଡବଲ ଅଛି। 3500, 3600ରେ ମାଗୁଥିଲେ ତ। ଆଉ ବହୁତ ଲୋକ ଭାବୁଛନ୍ କି ଆମେ ତାମାନେ ଯେନ୍ ଦିନ ଭିଡିଓ ଛାଡ଼ସୁଁ, ସେଦିନ ଷ୍ଟକ୍ ନାଇଁ, ସେଟା ଆମେ ଭିଡିଓ ଯେନ୍ ସୁଟ୍ କରସୁଁ, କିଛି ନା 3-4 ଦିନ ଆଗରୁ ଏଟା ସୁଟ୍ କରିଥିସୁଁ, ସେଥିର୍ ବୋଲି। 3300ରେ ଆସବା। ଘରକେ ଯେନ୍ ମାନେ ଆସନ୍, ନେଇ ଆସନ୍, ସେଟା ମାନେ ଆପଣ ମାନେ କହ। ଏଟାର ବି ଯୋଡ଼ା ଆସବା। ଏଟାର ବି ଯୋଡ଼ା ଆସବା। ତାରପରେ ଅଛେ? 3400 ମାତ୍ର। 3400? ହଁ। ବଢ଼ିଆ ଲାଗୁଛେ ଦେଖୁନ୍, ଡବଲ ଧଡ଼ି। ଏଟା ତାର ଯୋଡ଼ା। ଏଟାର ଯୋଡ଼ା ଯୋଡ଼ା ବି ଅଛେ। ଏଟା ବି କାହାର ବୁକିଂ ଥିଲା, ପ୍ଲିଜ ଭିଡିଓ ଦେଖିବେ ବେଲେ କହିବେ। କାହାର ବୁକିଂ ଥିଲା? ଥିଲା ତ ମୋର ମନେ ନାଇଁ ନ। କେତେଟା ମେସେଜ କରିଛେ ଯେ ନାନୀ ଜାନି ବି ନା ପାରବାର। ଦେଖୁନ୍, ପେରା ପେରା ଡିଜାଇନ ଅଛେ। ଦେଖୁନ୍, ଯାହାର ବୁକିଂ ଥିଲା, ନାନୀକେ ମେସେଜ କରୁନ୍ ହ୍ୱାଟ୍ସଆପ ରେ। ଭିଡିଓ ଦେଖିକି କହିବେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଏଟା, ଆସି ଯାଇ ଫେରେ। 4600। 4600 ଟଙ୍କା ପଡ଼ବା। ଏଟା ଗୋଟେ ଦେଖୁନ୍, ଡବଲ ଧଡ଼ିରେ। ଡବଲ ଧଡ଼ିରେ ଅଛେ। 4200 ମାତ୍ର, ରାମା ଗ୍ରୀନ ଉପରେ। 4200 ଟଙ୍କା ପଡ଼ବା, ଦେଖୁନ୍, ରାମା ଗ୍ରୀନରେ ଅଛେ। ବମକେଇ। ବମକେଇ ଦେଖୁନ୍, ଏଟା କଟନରେ ଅଛେ। 3200। 3200 ଟଙ୍କା ପଡ଼ବା ମାତ୍ର ଏଟା ଦେଖୁନ୍। ଏଟା ଗୋଟେ ଦେଖୁନ୍, 4200 ଆସବା। ଏଟା କେତେ ଆସବା ବେଲେ? 4200। 4200 ଟଙ୍କା ପଡ଼ବା ଦେଖୁନ୍ ଏଟା। ଏଥିରେ ଏତ୍କି ଦେଖମା, ଫେର୍ ଏଥିରୁ ଦେଖମା। ଏଟା ଦେଖୁନ୍, କମ୍ ଦାମିକିଆ ଏତ୍କି ଦେଖାଲେ ଆଜିକା। ଏଟା ଦେଖୁନ୍ ତାର ଆଞ୍ଚଲ। ତାର ବଡିଟା ଦେଖୁନ୍। ଏଟା ଦେଖମା। ତାରପରେ ହାଡ଼େ ଫେର୍ ଦେଖମା। 3400 ଆସବା। 3400 ଟଙ୍କା ଆସବା। ଏଟା ଗୋଟେ ଦେଖୁନ୍, ମିଲନ ଉପରେ। 5000 ମାତ୍ର। 5000 ଟଙ୍କା ପଡ଼ବା ଦେଖୁନ୍, ମିଲନ ଉପରେ ଚକ୍ର, କୋଣାର୍କ ଚକ୍ର ଥାଇକରି କେତେ ବଢ଼ିଆ ଦିଶୁଛେ, କେନ୍ତା ସଫା କାମ ହେଇଛେ ଦେଖୁନ୍। ତାରପରେ ଦେଖୁନ୍, ମିଲନ ଉପରେ ବକ୍ସ ପ୍ୟାଟର୍ନରେ। 4200 ମାତ୍ର। 4200 ଟଙ୍କା ପଡ଼ବା ଦେଖୁନ୍ ମାତ୍ର ଏଟା। ଖୋଲି ଦେମା ଦେଖୁନ୍। ଏଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ, ବକ୍ସ ବକ୍ସ ଟାଇପର ଅଛେ। ତାର ଆଞ୍ଚଲଟା। ଏଟା ତାର ଆଞ୍ଚଲଟା ଦେଖୁନ୍। ତାରପରେ ଦେଖମା। ଦେଖୁନ୍। 3600 ମାତ୍ର ଆସବା। 3600 ଟଙ୍କା। କେତେ ବଢ଼ିଆ ଦିଶୁଛେ ଦେଖୁନ୍, ମାତ୍ର 3600 ଟଙ୍କାରେ ଘିନି ପାରବେ। ବ୍ଲାକ୍ ଉପରେ ବି ବହୁତ ଡିମାଣ୍ଡ କରସନ୍। ଏଟା ତାର ଆଞ୍ଚଲ। ଆଞ୍ଚଲଟା। ଏଟା ବୁକ୍ ହେଇଗଲା ନା? ଫିର୍ ବି ଦେଖେଇ ଦେଉଛୁ, ମିଲିଯିବା ଯାହାର ବୁକ୍। ଯାହାକେ ଦରକାର ଫିର୍ ବି ଯଦି କହିବେ, ଏଟା ବି ଅଲରେଡି ବୁକିଂ ହେଇ ସାରଲା ନା, ତାକର୍ ଲାଗି ନା। ବହୁତ ସାଇନିଂ ଆଉଛେ ଦେଖୁନ୍, ଏଟା ପରଭା ଡିଜାଇନ ଶାଢ଼ୀଟେ। 4200 ମାତ୍ର। 4200 ଟଙ୍କା ପଡ଼ବା। ହଁ, ଏଟା ଦେଖୁନ୍, ଛୋଟ ଛୋଟ କୋଣାର୍କ ଉପରେ ଘର ଘର ଡିଜାଇନ ଅଛି। କେତେ ବଢ଼ିଆ ଦିଶୁଛେ ଦେଖୁନ୍। ବ୍ଲାକ୍ ଉପରେ ଅଛି, ବଢ଼ିଆ ଲାଗବା। ବହୁତ ବଢ଼ିଆ ଲାଗବା। ଆଉ ଗ୍ରୀନରେ। ଏଟା 3400। 3400 ଟଙ୍କା ପଡ଼ବା। ସରି, 3500 ଆସବା। 3500 ଟଙ୍କା ଆସବା। ଦେଖମା। ଏଟା ଗୋଟେ ଦେଖୁନ୍। ବହୁତ ବଢ଼ିଆ ଲାଗୁଛେ, ଏଟା ବି ବକ୍ସ ପ୍ୟାଟର୍ନ। ବକ୍ସ ପ୍ୟାଟର୍ନରେ ମୟୂର ଡିଜାଇନ। ହେ ଯେନ୍ ଦେଖେଇଥିଲେ ହେନ୍ତା ଟାଇପର। 4400 ମାତ୍ର। 4400 ଟଙ୍କା ପଡ଼ବା ମାତ୍ର ଏଟା। ଏଟା ଗୋଟେ ମିଲନ ଉପରେ ଆଜି ବହୁତ ଆସିଛେ, ନୂଆଖାଇରେ ମିଲନ ବହୁତ ମାଗସନ୍ ତ। ବହୁତ ମାଗସନ୍ ବୋଲେ ଦେଖୁନ୍, ନୂଆଖାଇ ସ୍ପେଶାଲ ଏଟା ଦେଖୁନ୍। ନୂଆଖାଇ ସ୍ପେଶାଲ। 4400। 4400 ଟଙ୍କାରେ ଘିନି ପାରବେ, ଏଟା ଦେଖୁନ୍ ମିଲନ ଉପରେ ଅଛେ। ତାରପରେ ଦେଖମା। 4500 ମାତ୍ର। 4500 ଟଙ୍କା ପଡ଼ବା ଦେଖୁନ୍, ଏଟା ବି ବଢ଼ିଆ ଲାଗୁଛେ ଦେଖୁନ୍। କଲସ କଲସ ଡିଜାଇନ ଥାଇକରି କେତେ ବଢ଼ିଆ ଦିଶୁଛେ। 4800 ଆସବା ଏଟା ତାର ଆଞ୍ଚଲ। ଏଟା ଦେଖୁନ୍ ତାର ଆଞ୍ଚଲ। ବ୍ଲାକ୍ ଉପରେ ଅଛେ। ଆଉ ବଡି ଏଟା ଦେଖୁନ୍। ଏଟା ଫୁଲ ବଡି। 4800 ଟଙ୍କାରେ ଏଟା ଘିନି ପାରବେ। ଏଟା ବି ବକ୍ସ ପ୍ୟାଟର୍ନରେ। ତାରପରେ ଦେଖମା। ଏଟା ଗୋଟେ ଦେଖୁନ୍। ଆମେ ତ ଜଲଦି ଜଲଦି ସ୍ପିଡ ଦେଖେଇ ଦଉଛୁ, ଇତାର ଆପଣ ଯଦି ପୁରା ଫଟୋ ମାଗବେ ବେଲେ ବି ନାନୀ ପଠେଇଦେବେ। ହ୍ୱାଟ୍ସଆପରେ କରବେ, ଯେନ୍ ନମ୍ବର ଦିଆହେଇଛି ତାଙ୍କର ନମ୍ବର ହେଟା। 4500। 4500 ଟଙ୍କା ପଡ଼ବା। ସରି, 4700। 4700 ଟଙ୍କା ପଡ଼ବା। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଶାଢ଼ୀଟା। ଏଟା ଦେଖୁନ୍, ପିଙ୍କ କଲର ଉପରେ। ପିଙ୍କ କଲର ଉପରେ ଅଛେ, ଦେଖୁନ୍, ପର୍ପଲରେ ଅଛେ। ପିଙ୍କ, ହଁ, ପର୍ପଲ। ପିଙ୍କ ଆଉ ପର୍ପଲରେ ମିକ୍ସରେ ଅଛେ, କେତେ ବଢ଼ିଆ ଲାଗୁଛେ ଏଟା ଦେଖୁନ୍। ଏଟା ବି 4200 ଆସବା। ଏଟା ବି 4200 ଟଙ୍କା ପଡ଼ବା। ଟେରାକୋଟାର ବେଲୁନ ଅଛେ, କେତେ ବଢ଼ିଆ ଦିଶୁଛେ ଦେଖୁନ୍। ବ୍ଲୁ ଆଉ ରାମା ଗ୍ରୀନରେ। ରାମା ଗ୍ରୀନ କଲର କମ୍ବିନେସନ ଅଛେ, ବଢ଼ିଆ ଲାଗୁଛେ। ଏଟା ହେଲା ତାର ଆଞ୍ଚଲ। ଆଞ୍ଚଲ। ଏଟା ଫୁଲ ବଡି। ଫୁଲ ବଡିଟା ଦେଖୁନ୍। 3800 ମାତ୍ର। 3800 ଟଙ୍କା ପଡ଼ବା ମାତ୍ର ଏଟା ଦେଖୁନ୍। ତାରପରେ ଦେଖମା। ଏଟା ଗୋଟେ ଦେଖୁନ୍। ଏଟା ବି ମିଲନ ଉପରେ ଅଛେ। ଏଟା ବି ବଢ଼ିଆ ଲାଗୁଛେ ଦେଖୁନ୍, ମିଲନ ଉପରେ ଅଛେ। ଏଟା ବି 4800 ଆସବା। 4800 ଟଙ୍କା ଆସବା। ଏଟା ଗୋଟେ ଦେଖୁନ୍, 4500 ଆସବା। 4500 ଟଙ୍କା ଆସବା। ଦେଖୁନ୍ କେତେ ବଢ଼ିଆ। ବଢ଼ିଆ ଲାଗବା ଏଟା ବି, ଖୁଲିକେ ଦେଖେଇଦେମା। ଦେଖୁନ୍। ପୁରା ଦେଖୁନ୍, ତାର ଫୁଲ ଗୁଡ଼ି କିଛି ନା ଦିଏ, ମାତ୍ର 4500 ଟଙ୍କା। ମାତ୍ର 4500 ଆସବା। ଏ ଦେଖୁନ୍, ଆଞ୍ଚଲ ବି ପୁରା ହେଭି ଅଛି। ଆଞ୍ଚଲ ବି ବଢ଼ିଆ ଅଛି, ପୁରା ବାନ୍ଧ କାମ ଫାଇନ୍ ଅଛି। 4500 ଟଙ୍କାରେ ଏଟା ଆପଣ ଘିନି ପାରବେ। ତାପରେ ଦେଖମା, କଲସ ଡିଜାଇନ କରି କେତେ ବଢ଼ିଆ ଦିଶୁଛେ ଦେଖୁନ୍ ଏଟା ଗୋଟେ। ଏଟା ତାର ଆଞ୍ଚଲ। ଏଟା ଦେଖୁନ୍ ଆଞ୍ଚଲ। ଏଟା ଫୁଲ ବଡି। ଫୁଲ ବଡିଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଟା ବି ଖୋଲିଦେମା ଦେଖୁନ୍। ଆଉ ନାନୀ ଘର ଯଦି ଆପଣ ସେ ଡବଲ ଧଡ଼ି, ସେଟା ଟ୍ରିପଲ ଧଡ଼ି ଦେଖବାର ଚାହୁଁଛନ୍, କେତେ ବଢ଼ିଆ ଲାଗୁଛେ। ସେଟା ଇତାର ଆଘର ଭିଡିଓ ଛଡ଼ା ହେଇଛେ, ଦେଖୁନ୍, ସଣ୍ଡେ ଦିନର ଭିଡିଓ ଦେଖିପାରବେ। ଏଟା ହେଲା ଦେଖୁନ୍ ଆଞ୍ଚଲ, କେତେ ବଢ଼ିଆ ଲାଗୁଛେ। ଏଟା 4400 ଆସବା। 4400 ଟଙ୍କା ପଡ଼ବା। ଏତ୍କି ଦେଖାମା ମିଲନ ଉପରେ। ମିଲନ ଉପରେ ଏତ୍କି ଦେଖାମା, ତାରପରେ କେନ୍ଟା ଦେଖାମା, ସବୁ ଦେଖାମା। ଦେଖୁନ୍, ଛୋଟ ଛୋଟ ସପ୍ତା ଅଛେ, ଦେଖୁନ୍। ଏଟା ଗୋଟେ ଛୋଟ ଛୋଟ ସପ୍ତାରେ ଦେଖୁନ୍। ବହୁତ ଗର୍ଜିୟସ୍ ଦିଶୁଛେ, ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ପୁରା। କେତେ ଟଙ୍କା ଆସବା ଏଟା? ମାତ୍ର 4800। 4800 ଟଙ୍କା। ଦେଖୁନ୍, କେତେ କ୍ୱାଲିଟି ଦିଶୁଛେ, ତାର ଆଞ୍ଚଲ ବି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ତାରପରେ ଦେଖମା। ଆଉ ବି ବହୁତ ସାରା ଭେରାଇଟି ଅଛେ, ଆମର ଟାଇମର ଲିମିଟେସନ ଅଛେ ବୋଲି ଆମେ ବହୁତ କମ୍ କମ୍ ଶାଢ଼ୀ ଦେଖାସୁଁ। ଘରକେ ଯେ ଆଇବେ ସବୁ ଦେଖି ପାରବେ। ଘରକେ ଆସଲେ ସବୁ ଶାଢ଼ୀ ଦେଖି ପାରବେ। ଏଟା ବି 4400। ଏଟା ବି 4400 ପଡ଼ବା। ଫାର୍ଷ୍ଟ ଦେଖା ଯାଇଥିଲା ତାର ରେଡ୍ କଲରରେ। ଏଟା ତାର ଦେଖୁନ୍ ଗ୍ରୀନ କଲର। Green colour. ଏବେ ଦେଖମା ପ୍ୟାଚ୍ ୱାର୍କ ରେ କିଛି ଦେଖମା। ପ୍ୟାଚ୍ ୱାର୍କ ରେ ଦେଖମା। ନାନୀ ଯେନ୍ ପିନ୍ଧିଛନ୍ ବି ଏଟା ଦେଖୁନ୍ ପ୍ୟାଚ୍ ୱାର୍କ ହେ, ବହୁତ ହେଭି କ୍ୱାଲିଟି ଦେଇଛେ ଦେଖୁନ୍। ସେ ଟାଇପ ରେ ସବୁ ଦେଖାମା। ହେ ଟାଇପ ରେ ଏଟା ନେ ସବୁ। 3000 ରେ। 3000 ଟଙ୍କା। ଦେଖୁନ୍, ଇ ଫଟୋ ଯେନ୍ତା ଅଛେ, ହେନ୍ତା ହିଁ ବାହାରବା। କ୍ୟାଟଲଗ ସବୁ ସେମ୍ ଆସବା। ଯାହାକେ ଯେନ୍ଟା ପସନ୍ଦ ଲାଗୁଛେ, ସ୍କ୍ରିନଶଟ କରି ତାର ପୁରା ଫଟୋ ମାଗବେ ବେଲେ ନାନୀ ପୁରା ପଠେଇଦେବେ। ଆଉ ସବୁ ଦାମ ବି ଏଥିରେ କହିଦେବେ। ଦେଖୁନ୍, ଯାହାକେ ଯେନ୍ଟା ପସନ୍ଦ ଲାଗୁଛେ। 3500, ଏଟା 2200, ଏଟା ସେଟା 1800 ସିଙ୍ଗଲ ଧଡ଼ିର। ଏଟା ବି 1800। ଦେଖୁନ୍, କେତେ ଗର୍ଜିୟସ୍ କଲେକ୍ସନ, ମାନେ କେତେ ଭରି ଯେ ଦେଖୁନ୍, ସବୁ ଦେଖାବେ ବେଲେ ତ ବହୁତ ଲେଟ୍ ହେଇଯିବା। ଆପଣ ମାନେ ଯାହା ଯାହା ପସନ୍ଦ ସବୁ ବହୁତ ଅଛି, ଯେ ଘରକେ ଆଇଲେ ଦେଖି ପାରବେ। ଆର ଗ୍ରୁପ ହିସାବେ ନେମି ବେଲେ ବି ମିଲି ଯାସି ନେ? ହଁ, ଗ୍ରୁପ ହିସାବରେ ବି ମିଲିଯିବା। ଯେନ୍ତାଟା କହିବେ ଗ୍ରୁପ ହିସାବରେ ମିଲିଯିବା। ଦେଖମା। ଡବଲ ଧଡ଼ି ଗୁଡ଼ା ଦେଖମା। ଏଟା ଦେଖୁନ୍, ଡବଲ ଧଡ଼ି ଉପରେ। ରେଡ୍ ଆଉ ବ୍ଲୁ କଲରରେ ବହୁତ ଲୋକ ମାଗସନ୍। ଡବଲ ଧଡ଼ି ରେଟ୍ ତ ସମସ୍ତେ ଜାନିଛନ୍, 6000। 6000 ଟଙ୍କା। ଦେଖୁନ୍। ଏଟା ଡବଲ ଧଡ଼ି, ଏଟା ମାନେ ଆଉ ଡବଲ ଧଡ଼ିର ଆଜ୍ ଫେର୍ କେତେଟା କଲେକ୍ସନ ଦେଖମା। ଦେଖୁନ୍, ରାମା ଗ୍ରୀନରେ ଅଛେ। ରାମା ଗ୍ରୀନରେ ବ୍ଲୁ। କେତେ ବଢ଼ିଆ ଲାଗୁଛେ ଦେଖୁନ୍। ଯାହାର ଯାହାର ଡିମାଣ୍ଡ ଅଛେ, ସେଇଟା ମାନେ ସବୁ ନେଇକିରି ପଠାବେ, ସାଙ୍ଗେ ସାଙ୍ଗେ ଭିଡିଓ ଅପଲୋଡ ହେଲେ କି ସେଟା ମାନେ ପାଇପାରବେ। ହଁ। ରାମା ଗ୍ରୀନ ଉପରେ ବହୁତଟେ ଆସିଛେ, ରେଡରେ, ମେରୁନରେ, ସବୁ କଲରରେ ମାଗୁଥିଲେ। ସବୁ କଲରରେ ଆସିଛେ। ଏଟା ଛଅ ଧଡ଼ିରେ ଗୁଟେ। ବଢ଼ିଆ ଲାଗୁଛେ ଦେଖୁନ୍ ଏଟା। 7300। 7300 ଟଙ୍କା ଆସବା। ଡବଲ ଧଡ଼ି 6000। ଡବଲ ଧଡ଼ି ଦେଖୁନ୍ ନା, 6000 ଟଙ୍କା ପଡ଼ବା। ଏଟା ବି କାହାର ଡିମାଣ୍ଡ ଥିଲା, ବହୁତ ଲୋକ ମାଗିଥିଲେ। ମାଗିଥିଲେ, ଯାହାକୁ ପସନ୍ଦ ଲାଗୁଛେ ସ୍କ୍ରିନଶଟ କରି ପଠଉନ୍। ସବୁ ରାମା ଗ୍ରୀନ ଉପରେ। ରାମା ଗ୍ରୀନ ଉପରେ ଦେଖୁନ୍, ରାମା ଗ୍ରୀନରେ ବହୁତ ପସନ୍ଦ କରସନ୍। ବେବି ପିଙ୍କରେ ବି ଅଛି। ଦେଖୁନ୍। କେତେ ଗର୍ଜିୟସ୍ ଲାଗୁଛେ ଦେଖୁନ୍। ଡବଲ ଧଡ଼ିରେ କେତେ ସାରା କଲେକ୍ସନ। ଏତାର ଆଘର ଭିଡିଓରେ ବି ଦେଖା ହେଇଥିଲା ଡବଲ ଧଡ଼ି, ସେଟା ନା ଭାବୁନ୍ ଏଟା ବୋଲି, ସେଟା ଅଲଗା କଲେକ୍ସନ, ଏଟା ଅଲଗା କଲେକ୍ସନ। ଟି ବ୍ଲୁ ଉପରେ। ଟି ବ୍ଲୁ ଉପରେ ଅଛି ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଟା ବି ଟି ବ୍ଲୁରେ ରେଡ୍ କଲର। ବଢ଼ିଆ ଲାଗୁଛେ ଦେଖୁନ୍। ଏଟା ବି 6000 ନାଇଁ? 6000। ମେହେର ନାନୀ ଘର କେନ୍ଟା ବୋଲି ଖୁଜି ଖୁଜି ଆସବେ। ହଁ। ତାକର ଘରଟା ମିଲବାରଟା ସବୁନୁ ମିଲିଯିବା। ଲେକିନ୍ କ୍ୱାଲିଟି ଆଉ ପ୍ରଡକ୍ଟ ଆଉ ବେଷ୍ଟ କ୍ୱାଲିଟି ଯେନ୍ଟା ଦେଖୁନ୍ ସାର୍, ପସନ୍ଦ ଲାଗଲା ବତିଆ ଇନ ସେଟା ମିଲି ଯାସି। ମିଲବାରଟା ସବୁନୁ ମିଲିଯିବା, ହେନ୍ତି ନାଇଁ ନ। ଦେଖୁନ୍, ଡବଲ ଲହରୀ ସପ୍ତା। ଦେଖୁନ୍, କେନ୍ତା ଲାଗୁଛେ କଲେକ୍ସନଟା। ତାର କଲର କେ ଦେଖୁନ୍ କେନ୍ତା ଲାଗୁଛେ। ତାର ଆଁଚଲ ଆଉ ତାର ବଡିଟା ଦେଖୁନ୍, ଜବରଦସ୍ତ ଦିଶୁଛେ ଶାଢ଼ୀଟା। ଡବଲ ଲହରୀ ସପ୍ତାରେ ଅଛେ। ଇଟା ବ୍ଲାଉଜ ପିସ୍ ଏଟା। ତାର ବ୍ଲାଉଜ ପିସ୍। ଏଟାର ଦାମ 9000 ଟଙ୍କା। 9000 ଟଙ୍କା। କେତେ କପଡ଼ାର କ୍ୱାଲିଟି ଆଏବା। ହେନ୍ତି ତ ବ୍ଲାଉଜ ପିସ୍ ଡିଜାଇନ ଥାଇ କରି ବି 9000 ଟଙ୍କାରେ ପଲେଇ ଆସୁଛେ। ଲେକିନ୍ ଇତାର କପଡ଼ାର କ୍ୱାଲିଟି ଅଛେ ବଢ଼ିଆ। ପୁରା ପାଟ ଏନ୍ତାନ୍ ଫିଲିଙ୍ଗସ୍ ଆଏବା ବୋଲି କରି, ସାଇନିଂ ଆଏବା ବୋଲି କରି ତାର ରେଟ୍ ଅଛେ। ରେଟ୍ ଅଛେ। ଇଟା ଗୁଟେ ଦେଖୁନ୍। 5500 ଟଙ୍କା। 5500? ହଁ। ଏଟା ବି ଡବଲ ଧଡ଼ି ଟାଇପର ବନା ହେଇଛେ। କାମ ଦେଖୁନ୍। ଡବଲ ଧଡ଼ି ଟାଇପର ବନା ହେଇଛେ। ଲେକିନ୍ କାମ ଦେଖୁନ୍ କେନ୍ତା ଲାଗୁଛେ। ହାତୀ ମଡେଲରେ ଅଛନ୍। ଦେଖୁନ୍, ଘିନି ପାରବେ, ଦେଖୁନ୍, 5500 ଟଙ୍କାରେ। 5500 ଟଙ୍କା ମାତ୍ର। ତାପରେ ଯିମା ଡବଲ ଧଡ଼ି ନିକେ। ଡବଲ ଧଡ଼ି। ଏଇଟା ଗୁଟେ ଦେଖିଦଉନ୍, ଏଇଟା ଗୁଟେ ଛାଣି ହେଇଗଲା। ଏଇଟା 7000 ଟଙ୍କାର। ଏଇଟା ତ ଆମେ ଭିଡିଓ ଲିମିଟ ଟାଇମରେ ଥିସି ବୋଲି ଆମେ କେତେଟା ଦେଖାସୁ କଲେକ୍ସନ। ଦେଖୁନ୍, ଆଉ ଯଦି ଘରକେ ଆଉଛନ୍ ବେଲେ ଆଉ ବି କଲେକ୍ସନ ସବୁ ଦେଖି ପାରବେ। ସବୁ କଲେକ୍ସନ ଦେଖି ପାରବେ, ଇ ସବୁ କଲେକ୍ସନ ଦେଖି ପାରବେ। ମାନେ ସବୁ ଏଇଟା ଏକ ସେ ଏକ କଲେକ୍ସନ ଅଛେ, ଏନ୍ତି ନାଇଁ ନ କି ଖାଲି ଏତ୍କି ଦେଖଉଛୁଁ ଯାହା ଏତ୍କି ଅଛେ। ଲମ୍ବା ଭିଡିଓ ହେଇଯିବା ବୋଲେ ଆମେ କମ୍। ଏଟା ଗୁଟେ ରାମା ଗ୍ରୀନ କଲରରେ ବ୍ଲୁ ଧଡ଼ିରେ ଅଛେ। ମଝିରେ ଫେର୍ ସପ୍ତା ଗୁଟେ ଗୁଟେ ଅଛେ। ତାର ଧଡ଼ିର କାମ ବି ୟୁନିକ୍ ଟାଇପର ଅଛେ, ଟିକେ ଅଲଗ ରହେବା। ତାର ଆଞ୍ଚଲ ବି ଦେଖୁନ୍। ବ୍ଲାଉଜ ପିସ୍‌ରେ କାମ ବି ଏ ବ୍ଲାଉଜ ପିସ୍‌ରେ ୱାର୍କ ଅଛି? ହଁ, 7000 ଟଙ୍କା। 7000 ଟଙ୍କାରେ? ମାତ୍ର 7000। ଦେଖୁନ୍, ଖୁସ୍ ହେଇଯିବେ। ଦେଖୁନ୍, 7000 ଟଙ୍କାରେ ବ୍ଲାଉଜ ପିସ୍ ୱାର୍କ, କେନ୍ତା ଡିଜାଇନ ଗୁଟେ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ପାଞ୍ଚ ଧଡ଼ି ବାଲା। 8500। 8500 ପଡ଼ବା। ଦେଖୁନ୍, ଛଅ ଧଡ଼ି ବାଲା, ଏଟା ପାଞ୍ଚ ଧଡ଼ି ବାଲା ବୋଲୁଥିଲି। ଏଥିରୁ ଗୁଡ଼ା ଦେଖ, ବକ୍ସ ପ୍ୟାଟର୍ନରେ ଗୁଟେ ଦେଖ। ବକ୍ସ ପ୍ୟାଟର୍ନରେ ଅଛି, ଦେଖୁନ୍ ଏଟା। ବହୁତ ବଢ଼ିଆ ଲାଗୁଛେ ଏଟା। 7200। 7200 ଟଙ୍କା ପଡ଼ବା, ଦେଖୁନ୍। ଡବଲ ଧଡ଼ିରେ ବ୍ଲାକ୍, ପର୍ପଲ। ଡବଲ ଧଡ଼ିରେ ଦେଖୁନ୍, ବ୍ଲାକ୍ ଧଡ଼ିରେ ଅଛି, ପର୍ପଲ କଲର, କେତେ ବଢ଼ିଆ ଲାଗୁଛେ। ପର୍ପଲରେ ବ୍ଲାକ୍। କେତେ ଆସବା ଏଟା? 6। 6000 ଟଙ୍କା। ଦେଖୁନ୍, ବିଶ୍ୱାସ ନାଇଁ କରନ୍ କେନ୍ତା କ୍ୱାଲିଟିର। ବଢ଼ିଆ କ୍ୱାଲିଟିର। ବହୁତ ବଢ଼ିଆ ଲାଗୁଛେ ଏଟା, ଦେଖୁନ୍, ଆଉ ଗୁଟେ ବି। ଏଟା ବି ନର୍ତ୍ତକୀ ଅଛି, ଉଲ୍ଟା ଅଛି। କେତେ ବଢ଼ିଆ ଲାଗୁଛେ। ଏଟାର ଦାମ କାଣା ଭାଇ, 6000 ଟଙ୍କା ନାଇଁ? ଏଟା ବି 6000। ଏଟା 4800। ସୁପାରୀ ଧଡ଼ିରେ। ସୁପାରୀ ଧଡ଼ିରେ। ଏଇ ଯାହା ଯାହା ଶାଢ଼ୀ ଦେଖଉଛନ୍, ଆମେ ତ ଖାଲି କେତେଟା ସାମ୍ପଲ୍ ଦେଖଉଛୁଁ, ଆପଣମାନେ ଘରକେ ଆସଲେ ବି ସବୁ ଶାଢ଼ୀ ଆପଣମାନେ ଦେଖିକରି ଘିନି ପାରବେ। ଆଉ ବି ବହୁତ ସାରା ଭେରାଇଟି ଅଛେ, ସବୁ ମାନେ ବହୁତ ହ୍ୟୁଜ୍ କଲେକ୍ସନ୍ ଅଛେ। ଆଉ ଏଇଟା ତ ଆମେ କେତେଟା ଲିମିଟେଡ୍ ବଛା ବଛା ଦେଖାସୁଁ। ଗ୍ରୀନରେ ଗୁଟେ ଦେଖାମା, ଦେଖ। ଗ୍ରୀନଟା ଗୁଟେ ବି ଦେଖୁନ୍, ଡବଲ ଧଡ଼ିରେ ଅଛେ, ମାଛ ଧଡ଼ି ବାଲା ଅଛେ। 6। 6000 ଟଙ୍କା ପଡ଼ବା। ଯାହାକୁ ଯେନ୍ଟା ପସନ୍ଦ ଲାଗୁଛେ, ସ୍କ୍ରିନଶଟ କରୁନ୍, ବୁକିଂ କରୁନ୍। ଛଅ ଧଡ଼ିର କେତେଟା ଦେଖାମା ବୋଇଲେ କେନ୍ କେନ୍ ରଖୁଛନ୍। ଏଟା ଦେଖମା। ଏଟା ଦେଖମା ଛଅ ଧଡ଼ି ଉପରେ। ଛଅ ଧଡ଼ି ଉପରେ ଦେଖୁନ୍। ଦେଖୁନ୍। ପୁରା ଲକ୍ଷ୍ମୀ ଡିଜାଇନ। ପଦମ ଫୁଲ ବଢ଼ିଆ। ପଦ୍ମ ଫୁଲ ଦେଖୁନ୍, ଲକ୍ଷ୍ମୀ ଡିଜାଇନ ଶାଢ଼ୀ। ପୁରା ଲକ୍ଷ୍ମୀ ଡିଜାଇନ ଶାଢ଼ୀ। 7500। 7500 ଟଙ୍କାରେ ଆସବା ଏଟା ଦେଖୁନ୍। ଏଟା ଦେଖୁନ୍, ଡବଲ ଲହରୀ ସପ୍ତା। କେନ୍ତା ଫିନିସିଂ କାମ, କେନ୍ତା କେତେ ବଢ଼ିଆ ଦିଶୁଛେ ଦେଖୁନ୍। 9000। 9000 ଟଙ୍କା ଏଟା ପଡ଼ବା। କଲର ବି ନ୍ୟୁ କଲରଟେ। ଏଟା ଗୁଟେ ବି ଦେଖୁନ୍। ଆମେ ଏତାର ଆଘର ଭିଡିଓରେ ଦେଖିଥିଲା ଆମେ ସେ ଏତାର ବ୍ଲୁ କଲର। ରାମା ଗ୍ରୀନ କଲର ଦେଖିଥିଲା। ଏଟା ଦେଖୁନ୍, ଏଟା ଗ୍ରୀନ କଲର ବି ଅଛେ, ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏତାର ରେଟ୍ କାଣା ଆସବା? 7000। 7000 ଟଙ୍କା ପଡ଼ବା, ଦେଖୁନ୍। ଏଟା ଗୋଟେ ଦେଖୁନ୍, ଛଅ ଧଡ଼ିରେ। ଛଅ ଧଡ଼ିରେ ଅଛେ, ଦେଖୁନ୍, ବଢ଼ିଆ ଲାଗୁଛେ ଏଟା ବି। 7500 ଏଟା। 7500 ଟଙ୍କା ପଡ଼ବା, ଦେଖୁନ୍ ଏଟା। ଗର୍ଜିୟସ୍ ଲାଗୁଛେ। ଏଟା ଗୋଟେ ଦେଖୁନ୍। ବହୁତ ବଢ଼ିଆ ଲାଗୁଛେ ଏଟା। ଲାଗବା, ମିଲନ କାମ ହେଇଛେ। ଏ ତାର ଆଞ୍ଚଲ ବି ଦେଖୁନ୍। ତାର ବଡିଟା ଦେଖୁନ୍। ଫୁଲ ବଡି। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଛୋଟ ଛୋଟ ସପ୍ତାରେ କେତେ ପସନ୍ଦ ହେଇଛେ ଶାଢ଼ୀଟା। 8000 ଆସବା ମାତ୍ର। 8800 ଟଙ୍କା ଆସବା, ଦେଖୁନ୍। Last collection. ଏଟା ଆଜିର ଲାଷ୍ଟ କଲେକ୍ସନ। ତ ଆପଣଙ୍କୁ ଏ ଭିଡିଓଟା କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଯେନ୍ ମାନେ ଇ ଶାଢ଼ୀ ମାନେ ଅର୍ଡର କରବାର ଲାଗି ଚାହୁଁଛନ୍, ଭିଡିଓ ଷ୍ଟାର୍ଟିଂରେ ସବୁ ପ୍ରୋସେସ ବତା ହେଇଛେ। ତ ଆପଣଙ୍କୁ ଏ ଭିଡିଓଟା କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ କରୁନ୍। ତ ଏଇ ଭିଡିଓ ଏଣ୍ଡ କରମା, ଫିର୍ ନେକ୍ସଟ ଭିଡିଓରେ। ଜୟ ମା ସମଲେଇ।